ପତି ମାନଙ୍କୁ ଖୁଶ କରବାର୍ କେ ଛଅଟା ନିୟମ ବତାମି, ତ ଭିଡିଓ କେ ଟିକେ ଧ୍ୟାନ ଦେଇକି ଶୁନବେ ଆଉ ଲାଷ୍ଟ ତକ୍ ଦେଖବେ। ହାଏ ଫ୍ରେଣ୍ଡସ୍, ମୁଇଁ ସୁଜାତା, ମେହେର ସମ୍ବଲପୁରୀ ବ୍ଲଗ ଥି ଆପଣ ମାନଙ୍କୁ ସ୍ୱାଗତ କରୁଛେଁ। ଆଉ ଇ ଭିଡିଓରେ ନି କିଛି ବି ବ୍ଲଗ ନାଇଁ ନା, ଆଜ୍ ଆପଣ ମାନଙ୍କର ସାଙ୍ଗେ ଗୁଟେ କଥା ସେୟାର କରମି। ପତି ମାନଙ୍କୁ ଖୁଶ କରବାର୍ କେ ଛଅଟା ନିୟମ ବତାମି, ତ ଭିଡିଓ କେ ଟିକେ ଧ୍ୟାନ ଦେଇକି ଶୁନବେ ଆଉ ଲାଷ୍ଟ ତକ୍ ଦେଖବେ। ହୋଇ ସକେ ତ ଆପଣ ମାନଙ୍କର ଲାଇଫରେ ବହୁତ କାମ ଆଏବା ଭିଡିଓଟାକ। ତ ପହଲା ତ ହଉଛେ, ପତି ଅଗର ଘର୍ ଆଏବାର୍ କେ ଲେଟ୍ ହେଲେ ବେଲେ ତାଙ୍କୁ ବାର ବାର ଫୋନ କରି କରି ନି ଡିଷ୍ଟର୍ବ କେଭେ ବି ନା କରବେ। 2 ନମ୍ବର ହେଲା ଫିଜୁଲ ଖର୍ଚ୍ଚା, ଯେନ୍ଟା କି ଫାଲତୁ ଖର୍ଚ୍ଚା କେଭେ ବି ନା କରବେ। କାଁ ହେଲେ ଜାନିଛ, ଯେନ୍ ମାନେ ଧନ୍ କମଉଛନ୍ ନା, ସେମାନେ ହିଁ ଜାନିଛନ୍ କି ଧନ୍ କେନ୍ତା କଲେ ଆଏସି ଯେ। 3 ନମ୍ବର ହେଲା, ଯେନ୍ ଆଡ଼କେ ବି ଆପଣ ମାନେ ଯିବେ, ତ ନିଜର ପତିକେ କହି କରି ଯିବେ କି ଆମେ ଇନ୍ ଇନ୍‌କି ଯାଉଛୁଁ କି ସେ ଇନ୍‌କି ଯାଉଛୁଁ ବୋଲିକରି। ଆନ୍ ତ ଫୋନର ଜମାନା ହେ ନା, ଫୋନ ତ ସମସ୍ତଙ୍କର ପାଖେ ଅଛେ, ତ ଫୋନ କରି ଘିଆ କହିଦେବେ। 4 ନମ୍ବର ହେଲା, ନିଜର ଶାଶ ଶ୍ୱଶୁର ସେବା ସବୁବେଲେ କରୁଥିବେ। କାଁ ହେଲେ ଜାନିଛ, ସେମାନେ ହିଁ ଆନ୍ ଯେ କି ଆମକୁ ଏତେ ସୁନ୍ଦର ସା ଜୀବନ ସାଥୀ ଦେଇଛନ୍, ବେଲେ ସବୁବେଲେ ମାନ ସମ୍ମାନ କରୁଥିବେ। ଆଉ ଗୁଟେ କାଣା ହେସି ଜାନିଛ କେଁ, ଏଜ୍ ହେଲେ ନି ଟିକେ ଚିଡ଼ଚିଡ଼ାପନ୍ ଆଏସି। ବେଲେ ଆମେ ତ ସେ ଜିନିଷ୍ କେ ଜାନିଛୁଁ, କାଁ ହେଲେ ତାଙ୍କର ମୁହେଁ ମୁହେଁ ହେମା, ଝଗଡ଼ା ତ ହେଥିଲାଗି ବାହାରସି ନା, ଯେନ୍ ମୁହେଁ ମୁହେଁ ହେବାର୍ ଲାଗି। ଆପଣ ମାନେ ସେ କଥାକେ ଶୁନି ନା ପାରବେ ତାଙ୍କରଟା, ପଲେଇ ଆସ, ଝଗଡ଼ା ବାହାରବା? କେଭେ ନା ବାହାରି। ମୁହେଁ ମୁହେଁ ହେବାର୍ ହେସି ନି, ହେଥିଲାଗି ଝଗଡ଼ା ବାହାରସି। 5 ନମ୍ବର ହେଲା, ଘରର ଲଢ଼େଇ ଝଗଡ଼ା ନି ନିଜର ପତିକେ ନାଇଁ କହବେ, ବେଲେ ତାଙ୍କୁ ଖାଇ ପିଇ ଦେବେ, ଆଉ ଟିକେ ରେଷ୍ଟ କରିବେ, ତାପରେ କହବେ। ଆଉ 6 ନମ୍ବର ହେଲା, ପତି ଅଗର ବାହାର ଯାଇଛନ୍ ବେଲେ ତାଙ୍କର ଆବାର୍ ଆଗରୁ ଟିକେ ରେଡି ଫେଡି ହେଇଥିବେ, ଯେନ୍ଟା କି ଆପଣଙ୍କୁ ଦେଖିକିରି ତାଙ୍କର ଯେନ୍ ଷ୍ଟ୍ରେସ୍ ନି ବଲସନ୍ କେଁ, ସେ ଜିନିଷଟା ପଲେଇ ଯିବା। ଆଉ ଇ ଭିଡିଓ କେ ନି ପତି ମାନେ ଦେଖୁଛନ୍ ବେଲେ ନିଜର ପତ୍ନୀ ମାନଙ୍କୁ ସେୟାର କରବେ, ଆଉ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ବି ନିଶ୍ଚୟ କହବେ। ତ ରହିଲି, ବାଏ।